ଜୟ ମା ମାଣିକେଶ୍ୱରୀ। ନମସ୍କାର, ମୁଇଁ ରେଣୁ ସ୍ୱାଗତ କରୁଛେଁ ମୋର୍ କଳାହାଣ୍ଡି ବ୍ଲଗ୍‌ରେ। ଆଉ ଆପଣମାନେ କେନ୍ତା ଅଛନ୍? ମୁଇଁ ବହୁତ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲରେ ଥିବେ। ଆଉ ଦେଖନ୍, ଇଟା ସକାଲ ବେଲର୍ ଟାଇମ୍, ଯେନ୍ଟା କି ସକାଲେ ମୁଇଁ ଗାଧେଇ ଗୁଧା କରି ଆସିକରି ମୁଇଁ ପୂଜା କରି ନଉଥିଲି ଭଗବାନକେ। ତାର୍ ପରେ ମୁଇଁ ଭାବଲି ନେଇ, ଭଗବାନ ମହାପ୍ରଭୁ ପୂଜା କରବାଟା ଟିକେ ବି ଆପଣମାନକେ ଦେଖାସି ବୋଲିକରି ମୁଇଁ ଭାବିନେଲି। ଆଉ ମୁଇଁ ସେଟା ଭିଡ଼ିଓ ସୁଟ୍ ବି କରିଦେଇଛେଁ, ପ୍ଲିଜ୍ ଆପଣମାନେ ଖରାପ ନାଇଁ ଭାବବେ। ତ ଦେଖନ୍। ଓଁ ଗଣେଶ ବିଘ୍ନେଶ ପ୍ରଭୁ ଗିରିଜାନନ୍ଦନ ପ୍ରଭୁ ଗଜାନନ ସର୍ବ ବିଘ୍ନ ହରଣ। ଜୟ ହନୁମାନ ଜ୍ଞାନ ଗୁଣ ସାଗର, ଜୟ କପୀଶ ତିହୁ ଲୋକ ଉଜାଗର। ରାମ ଦୂତ ଅତୁଲିତ ବଳ ଧାମ, ଅଞ୍ଜନୀ ପୁତ୍ର ପବନ ସୁତ ନାମ। ମହାବୀର ବିକ୍ରମ ବଜରଙ୍ଗୀ, କୁମତି ନିବାର ସୁମତି के संगी। ସଜ୍ଜନ ବରନ ବିରାଜ ସୁବେଶା, କାନନ କୁଣ୍ଡଲ କୁଞ୍ଚିତ କେଶା। ॐ त्र्यम्बकं यजामहे सुगन्धिं पुष्टिवर्धनम्। उर्वारुकमिव बन्धनान् मृत्युर्मुक्षीयमामृतात्। हरि ओम नमः शिवाय, नमः शिवाय। ଓଁ ଜଗନ୍ନାଥ ସ୍ୱାମୀ ନୟନ ପଥଗାମୀ ଭବ ତୁମେ ହୋ। ନମସ୍ତେ ନମସ୍ତେ ମାଗୋ ହରିଙ୍କ ଘରଣୀ, ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ। ତ ଏଇଟା ମୁଇଁ ପୂଜା ପାଠ କରିନେଲି, ଭଗବାନ ପୂଜା। ମୁଇଁ ମନ୍ତ୍ର ଟିକେ ବି କହୁଥିଲି ନେଇ, ତ ଜାଣେ କମ୍ ଜାଣିଛେଁ। ତ ସେଟା କରି କୁରା ସାରଲି। ଆଉ ଏଇଟା ମୁଇଁ ଆସିଛେଁ ବନେଇ ଚା, ଯେନ୍ଟା କି ଚା ଇଚ୍ଛା ଲାଗଲା, ଚା ବନେଇ ଆସୁଛେଁ। ସବୁଦିନ ନେଇ ପିଏଁ, କେବେ କେନ୍ତା ପିଇସି ଯେ ସେଟା ମୁଇଁ ଚା କରି ଆସିଛେଁ। ଖାଲି ଚା ଟିକେ, ଆର୍ ସେ ପାଖେ ବାବୁ ଆଣିଥିଲା ବିସ୍କୁଟ୍ ଯେ ସେ ବିସ୍କୁଟ୍ ଦୁଇ ତିନିଟାକେ ମୁଇଁ ଖାଏବି ବୋଲିକରି ସେଟା ଭାବୁଛେଁ ସକାଲନୁ। ଆଉ ଆମର୍ ଗାଁ ଗହଲିର୍ କଥା ତ ଜାଣିଛ, କିଛି ବି ନେଇ ମିଲେ ନା ସକାଲନୁ। ବାକି ଟାଉନ୍ ଗାଁ ହେଲେ ସିନା ବାକି ଟିଫିନ୍ ପତର୍ ଯାହା ବି କିଣି ଆଣିକରି ଖେଇଦେବ, ସେନ୍ତା କିଛି ନେଇ ନା। ଚା ଖାଏବାଟା ଚା ଚୁଆ କି ବିସ୍କୁଟ୍ ମିକ୍ସଚର୍ ଟିକେ ହେଇଗଲେ ହେଇଗଲା। ଆଉ ସେନ୍ତା ଏ। ତ ଆପଣମାନଙ୍କର୍ ଗାଁ ଗହଲିନେ ସବୁ ମିଲୁଥିବା, ବାକି ଆମର୍ ଗାଁନେ ଛୋଟିଆ ଗାଁ, ନେଇ ମିଲେ କିଛିଟା ବି। ସେଥିର୍ ଲାଗି ଆମେ ଘରେ ଯେନ୍ଟା ଅଛେ ସେଟା ଖେଇ ପକାସୁଁ, ଲିଆ ହଉ କି ଯାହା ବି ହଉ ଖେଇ ପକାସୁଁ ସକାଲନୁ। ଆଉ ଦେଖନ୍, ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗ୍ବା। ମୁଇଁ ସବୁଦିନ ଗୋଟେ ଗୋଟେ ଅଲଗା ଅଲଗା ପ୍ରକାର ଭିଡ଼ିଓ କରି କରି ଆପଣମାନକେ ଦେବି ବୋଲିକରି ଭାବୁଛେଁ। ବାକି ମୁଇଁ ଭଲ୍ ଥିଲେ ଦେବି, ଆଉ ଦେହ ଖରାପ ହେଲେ ତ ମୁଇଁ ଭିଡ଼ିଓ କିଛି ଦେଇ ନି ପାରେ ନା, ସେଥିର୍ ଲାଗି ସରି, ଖରାପ ନାଇଁ ଭାବବେ ଆପଣମାନେ। ତ ଦେଖନ୍, ମୁଇଁ ସେ ଚା ବନାବା ପତେ ବି ଆପଣମାନଙ୍କୁ ମୁଇଁ କେତେ ନି କେତେବେଲେ ଦେଖେଇ ଦଉଛେଁ। ତ ହଁ, ଦେଖେଇ ଦେସି ସବୁବେଲେ, ଜଲ୍ଦି ଜଲ୍ଦି କରିଦେଲେ ବି ଭଲ୍ ନାଇଁ ଲାଗେ, ସର୍ଟ ଭିଡ଼ିଓ ଦେଲେ ବି ଭଲ୍ ନାଇଁ ଲାଗେ, ସେଥିର୍ ଲାଗି ମୁଇଁ ଭିଡ଼ିଓ ଟିକେ ଲେଟ୍ କରି କରି ଆଜି ଦଉଛେଁ। ତ ଦେଖନ୍, ମୋର୍ ଚା ବି ହେଇଗଲା, ଆଉ ଚା ବି କେତେ ଗରମ୍ ହେଇଛେ ଦେଖ ତ, ପୁରା ଜିଭ୍ ପୁରା ପୋଡ଼ି ଯିବା ସେନ୍ତା ହେଇଯାଇଛେ। ତାର୍ ପରେ ମୁଇଁ ରୋଷେଇ ବି କରବି। ମୁଇଁ ଡାଲମା କରିଥିଲି, ଯେନ୍ଟା କି ଦାଏଲ୍ କାଣା ମାନେ ପକେଇ କରି କରସନ୍, ସେଟା ମୁଇଁ ନେଇ ଦେଖେଇ ନା। ଖାଲି ସବୁଦିନ ଗୋଟେ ଡାଲମାକେ କେଁଟା ଦେଖାବି ବୋଲିକରି ମୁଇଁ ନେଇ ଦେଖେଇ। ବାକି କାଙ୍କଡ଼, ଯେନ୍ଟା କି ଦେଶୀ କାଙ୍କଡ଼ ନେଇ ସେ, ଆଉ ଗୋଟେ ହାଇବ୍ରିଡ୍ କାଙ୍କଡ଼, ସେଟାକେ ମୁଇଁ ଭାଜିଥିଲି। ବାକି ଦିନେ ମୁଇଁ ଛାଣି ଦେସି। ତ ଆଜି ନେଇ ଛାଣେ ନା, ସବୁଦିନ କେତେ ଛଣା ଛୁଣି ଖାଏବ ବୋଲିକରି ମୁଇଁ ସେଟା ତାୱାରେ ଏକା ଭାଜି ନଉଥିଲି। ତ ତାୱାରେ ବି ବହୁତ ଭଲ୍ ହେସି, ସେଟା କିଛି ପ୍ରୋବ୍ଲେମ୍ ନାଇଁ ସେ। ଆଉ କମ୍ ତେଲ୍ ତ ଖାଏବାର୍ କଥା, ଦେହର୍ ଲାଗି ପୁରା ଭଲ୍ ଏ ସେନ୍ତା। ତ ଦେଖନ୍, ଏବେ ହେଇଯାଇଥିବା ନା ମୋର୍ ଏଟା କାଙ୍କଡ଼ ଭାଜି ନେବାଟା, ମୁଇଁ ପରେ ଦେଖାବି, ଏବେ ଚା ଟିକେ ପିଇ ନଉଛେଁ। ତ ସେନ୍ତା ଆଜିର୍ ଭିଡ଼ିଓ ଟିକେ ଆପଣମାନକେ ବୋରିଂ ବି ଲାଗିପାରବା। ମୁଇଁ ସ୍ପିଡ଼୍ ନେ ଭିଡ଼ିଓ ନେଇ କରି ନା, ଜଲ୍ଦି ଜଲ୍ଦି ବି ନେଇ କରି, କେଁ କାଜେ କରବି, ହୁଏତ କିଏ ଗୋଟେ ବି ଦେଖିପାରବା ଭିଡ଼ିଓ। ସବୁବେଲେ ଆମର୍ ଘରର୍ ନିଜର୍ ନିଜର୍ ଲୋକମାନେ ବି ଦେଖୁଛନ୍ କେନ୍ତା ଭିଡ଼ିଓ। ତ ସେମାନେ କହୁଥିଲେ ଯେ ଛୋଟିଆ ଭିଡ଼ିଓ ହେଇଯାଉଛେ, କିଛି ଜାଣି ନି ହଉଛେ ବୋଲିକରି କହୁଥିଲେ। ତାଙ୍କର୍ ଲାଗି ଇଟା ଭିଡ଼ିଓ ମୁଇଁ ଯାହା ବି କାମ୍ କରିଛେଁ, ପୁରାପୁରି ସବୁ କାମ୍‌ର ଭିଡ଼ିଓ ମୁଇଁ ଦେଖଉଛେଁ। ତାପରେ ଦେଖନ୍, ତେଲ୍ ବି ମୋର୍ ଗରମ୍ ହେଇଯାଇଥିଲା, ତାୱାରେ ଆଗରୁ ତେଲ୍ ଦେଇଥିଲି, ନେଇ ଦେଖେଇ ନା ସେଟା। ଆଉ ଯେନ୍ଟା କି ମୁଇଁ ଦେଇଥିଲି କାଙ୍କଡ଼ରେ ବେସନ୍ ଦେଇଥିଲି, ଆଉ ମସଲା ଯେନ୍ଟା କି ଆମ ଘରେ ତ ବଟା ମସଲା ବେଶୀ ନା, ତ ସେ ଜିରା, ଧନିଆ, ମରିଚ୍ ଇଟା ମନକେ ମିଶେଇ କରି ଯେନ୍ଟା ବଟା ମସଲା କରସୁଁ ସେଟା ଦେଇ ଦେଇଥିଲି, ଆଉ ଲୁଣ୍ ବି ଦେଇ ଦେଇଥିଲି। ଆଉ ମୁଇଁ ତାୱାରେ ଦେଖ ଭାଜି ନଉଛେଁ। ତ ଦେଖୁନ୍, ଆପଣମାନେ ବି ସେନ୍ତା କରି କରି ଖାଏବେ, ବହୁତ ଭଲ୍ ଲାଗ୍ସି। ଆଉ ପ୍ଲିଜ୍ ମୁଇଁ ଆପଣମାନକେ ରିକ୍ୱେଷ୍ଟ କରୁଛେଁ, ଭିଡ଼ିଓ ଯଦି ମୋରଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍ ଗୁଟେ କରବେ। ଆଉ ଯିଏ ବି ନୂଆ ଅଛ ମୋର୍ ଚ୍ୟାନେଲ୍ରେ, ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ କରିଦେବେ। ମୁଇଁ ବି ସମସ୍ତଙ୍କର୍ ଚ୍ୟାନେଲ୍କେ ଯାଇକରି ସବସ୍କ୍ରାଇବ୍ କରୁଛେଁ, କାର୍ ବି ନେଇ ଛାଡ଼ବାର୍। ଆଉ ମୁଇଁ ଗୁଟେ ଏନ୍ତା ଭିଡ଼ିଓ ନେଇ ନା ଯେ ମୁଇଁ ଅନସବସ୍କ୍ରାଇବ୍ କରବାଟା, ସେନ୍ତା କିଛି ବି ମୁଇଁ ନେଇ କରବାର୍। ତ ପ୍ଲିଜ୍ ମୋର୍ ଭିଡ଼ିଓକେ ଆପଣମାନେ ଦେଖନ୍ ଆଉ ପୁରା ଫୁଲ୍ ୱାଚ୍ କରି କରି ଦେଖନ୍, କଣ୍ଟିନ୍ୟୁ କରନ୍। ଭିଡ଼ିଓ ସବୁ କିଛି ମିଲି ପାରବା, ଆମ ଗାଁ ଗହଲି ରହଣି ସହଣି ସବୁ କିଛି ଆପଣମାନେ ଜାନିପାରବେ। ତ ଦେଖନ୍, ମୋର୍ ଗଲା ଟିକେ ଆଜି ଦବି ଯାଉଛେ, ଥଣ୍ଡା ମକେ ଲାଗି କରି ରହିଛେ, ଭଲ୍ ନାଇଁ ଲାଗବାର୍, ସେଥିର୍ ଲାଗି ସେନ୍ତା ହଉଛେ, ଖରାପ୍ ନାଇଁ ଭାବବେ। ଆଉ ଦେଖନ୍, ମୋର୍ କାଙ୍କଡ଼କେ ମୁଇଁ ସବୁଆଡ଼େ ତାୱା ଆଡ଼େ ଦେଇଦେଲି, ତାୱା ପୁରା ଫୁଲ୍ ହେଇଗଲା। ବାକି ବେଶୀ କାଙ୍କଡ଼ ବି ନାଇଁ ସେ, ଦୁଇଟା କାଙ୍କଡ଼ ଥିଲା, ବାକି ଦେଖବାକେ ପୁରା ତାୱା ଫୁଲ୍ ହେଇଗଲା। ଦେଖନ୍, ସେନ୍ତା ମୁଇଁ ପକେଇ ନେବି, ବହୁତ ଭଲ୍ ଲାଗ୍ସି ନା ସେଟା। କାଙ୍କଡ଼ ଭଜା ତ ମୋର୍ ପୁରା ଫେଭରେଟ୍ ଭଜା ଏ। ତାପରେ ହେଇଯାଇଥିଲା ନା ଗୋଟେ ସାଇଡ଼୍, ତାପରେ ଦେଖନ୍, ମୁଇଁ କାଙ୍କଡ଼କେ ଉଲ୍ଟେଇ ଦଉଛେଁ। ସେନ୍ତା ଉଲ୍ଟେଇ ଦେଲେ ନା ବହୁତ ଭଲ୍ ହେସି। ଆଉ ତେଲ୍ ନେ ଛାଣଲେ ତ ଜଲ୍ଦି ହେଇଯାଏସି, ତାୱାରେ ଟିକେ ଲେଟ୍ ହେଲା, 5-10 ମିନିଟ୍ ଅଧିକା ଟାଇମ୍ ହେଲା ଯେ ଚଲବା, ବାକି କମ୍ ତେଲ୍ରେ ଖାଏବାଟା ଭଲ୍ ଏ। ତ ଦେଖନ୍, ସେନ୍ତା କରି ଆପଣମାନେ ବି କରି କରି ଖାଏବ। ଆଉ ଭିଡ଼ିଓ ଲାଷ୍ଟରେ ମୁଇଁ ରଖୁଛେଁ ବଲବାଟା ସବୁଥି ଭୁଲି ଯାଉଛେଁ। ତ କମେଣ୍ଟରେ ଜଣେ ଭଉଣୀ କହୁଥିଲେ ଯେ ରଖୁଛେଁ ବୋଲିକରି ନେଇ କହେବାର୍ ବୋଲୁଥିଲେ। ଠିକ୍ ଅଛେ ଭଉଣୀ, ତମର୍ କଥା ମାନବି ଆଉ ସବୁଦିନ୍ ମୁଇଁ ରଖୁଛେଁ ବୋଲିକରି କହେବି। ଠିକ୍ ଅଛେ, ରଖୁଛେଁ, ବାଏ। କାଲ୍କେ ଫେର୍ ଆପଣମାନଙ୍କର୍ ସଙ୍ଗେ ଦେଖା ହେବି, ସେତ୍କି ବେଲ୍ ପତେ ରଖୁଛେଁ। Thank you, bye.